କଲମକେ ଆସବାକେ ଟିକେ ପରିଶ୍ରମ କରବାକେ ପଡ଼ବା। କଲମ ୱାଟରଫଲ୍ ଯେନ୍ଟା କି ବୋଲି ମୁଇଁ ଦେଖେଇ ଦେଇଛି ତୁମେ ଏବେ। ଇ ଭିତରକେ ଆମେ ଦୁଇ ଜଣ ଆସିଛୁ ବାଇକ୍ ନେ। ବର୍ତ୍ତମାନ ଏନେ ନିଛାଟିଆ ଖାଲି ଅଛେ, କିଏ ନାଇଁ ତା। ମାନେ ଧାନ ଚାଉଲ କାଟବା ଲାଗି, ଧାନ କାଟବା ଲାଗି ପ୍ରାୟ ଲୋକ୍ ଖେତ୍କେ ଯାଇଛନ୍। ଆର୍ ଇ ଖେତ୍ ପାଖାପାଖି ଆମେ ଅଛୁ। ଆର୍ ଇନେ କହେସନ୍ ଗୁଟେ ହ୍ୱାଇଟ୍ ସୁନା, ଯେନ୍ଟା କି ବୋଲେ ଆମର କପା ଚାଷ। ଏନେ ବଢ଼ିଆ କିନା କରୁଛନ୍, କପା ଚାଷ ହେଇଛେ। ଯାହା ଏନେ ଚାଷ କରୁଛନ୍ ବୋଲି କିଛି ଲୋକ୍ ଥିବେ, ଆମେ ଆଗକେ ଯାଇକିନା ମିଶମୁ। ଆର୍ ମୁଇଁ କଲମର ୱାଟରଫଲ୍ ଦେଖେବି ଭାଇ ମାନେ ତମକେ। ଏତେ ମେହନତ କରି ଆସିଛେଁ ତ ଛୋଟ ଲାଇକ୍ ଗୁଟେ ଦେଇଦବ, ବାସ୍ ହେତ୍କି ଦରକାର। ଚલો। ବିରିୟାନୀ ନେଇକିନା ଏଇନା ଆମେ ଲେଫ୍ଟ ହେବାର ଅଛେ। ଇନୁ ବିରିୟାନୀ ନେଇକିନା ଆମେ ପଲେଇମୁ, ଯେନ୍ଟା କଲମ ଦେଖବାର ଥିଲା। ବୋଲେ ଲେଖବା କଲମ ନାଇଁ, ସେ ୱାଟରଫଲ୍ କଲମ ହେ। ସେ କଲମକେ ଆମେ ଦେଖି ଯିବାର ଅଛେ। ଭଲ ଭାବରେ ତ ଦେଖିଥିବେ ଇ ଚେହେରାକେ। ଇ ଚେହେରା ହେଲା ଆମର ପେଟ୍ରୋଲ ଟ୍ୟାଙ୍କ ପାଖର ଜାନ ପହଚାନ ଚେହେରା। ଭାଇ ଗୁଟେ ଆମକେ କହେଲେ, ଘର ଗୁଟେ ଯେନେ ଅଧରିଛେ ସେ ରାସ୍ତା ନୁ ଯିବା ବୋଲିକିନା କହେଲେ। ଆମେ ଆକ୍ଚୁଆଲି ଭୁଲ ରାସ୍ତା ନେ ଟିକେ ପଲେଇ ଆସଲୁ। ତ ଭାଇକେ ଧନ୍ୟବାଦ। ଭାଇ, ତମର ଗାଁ? କଲମ। ତମର ଗ୍ରାମ ପଞ୍ଚାୟତ? କଲମ। ଆଚ୍ଛା, ତମର ଡିଷ୍ଟ୍ରିକ୍ଟ ତ କଳାହାଣ୍ଡି ନାଇଁ କେଁ? ଚକୋଲେଟ୍ ଆସିଥିଲା, ଚକୋଲେଟ୍ ତଲକେ ପୁରା ପଲେଇଗଲା। ମିନୁ ଜଣେ ଅଛେ। ମାନେ ଆମେ କଲମ ନେ ପହଞ୍ଚି ଗଲୁ। ଏଟା ହେଲା କଲମ। ଏ ତମାମ ବାଦଲି ଲେଫ୍ଟ ସାଇଡ୍, ବାଦଲି ଲେଫ୍ଟ ସାଇଡ୍ ନୁ କଲମ ଯିବା ରାସ୍ତା ଏଇଟା। ଆମେ ସିଧା ସିଧା ଏଇନୁ ବାହାରୁଛୁ, କେତେ ଟାଇମ୍ ଲାଗୁଛି କିଏ ଜାଣେ। ଭାଇ, ଗାଡ଼ି ଏନା ଆସିଲା ବେଲେ ଭଲ କରି ଧ୍ୟାନ ଦେବ, ଏନା ହମ୍ପସ ସବୁ ଅଛି। ଆଉ ଏଇଟା ଧାନ କେନ୍ତା ଶୁଇ ଦେଇଛେ, ଧାନ କଟାକଟି ନାଇଁ ହେବା ପୁରା, କଟାକଟି ଆରମ୍ଭ ହେଇଯିବ। କଲମ ଯିବାର ବେଷ୍ଟ ରାସ୍ତା ଏଇଟା। ଆମେ ବାଦଲି ଗାଁ ଭିତରେ ଅଛୁ ବର୍ତ୍ତମାନ। ଆଉ କଲମର ଇନ୍ତଜାର କରୁଛୁ, କେତେବେଲେ ଲାଗବା ଆମକେ ଯିବା। ଦେଖ, କେତେ ସମୟ ଲାଗୁଛେ, ବାଦଲିନୁ ଇନୁ କେତେ କିଲୋମିଟର ଲାଗବା ଆମକେ। ରାସ୍ତା କେନ୍ତା ଅଛେ ଦେଖ। ଏଇଟା ଆମର ରେଲୱେ ଯାଇଛେ ଇନୁ। ଆର୍ ବାଦଲିନୁ ଯେନ୍ ଟାଉନରେ ଅଛେ, ଗୋଟେ ରାସ୍ତା ଅଛେ ରେଲୱେ ତଲେ। ବର୍ତ୍ତମାନ ଆମେ ସେନେ ପହଞ୍ଚି ଗଲୁ। କଲମ ଯିବାର ରାସ୍ତା ଏଇଟା। ବାଦଲିନୁ ଆମେ ରେଲୱେ ଟ୍ରାକ୍‌କେ ଆମେ ତାର ଭିତରେ ପାର କଲୁ। ପାର କଲା ପରେ ଏଇଟା ଆମେ କଲମ ଯାଉଛୁ। ଦେଖୁଥିବେ କେତେ ଦୂର ଅଛି ଯେ ଏଣ୍ଟରଟେନମେଣ୍ଟ ଲାଗବା ଆପଣଙ୍କୁ। ନେଚରର ଗୋଟେ ବହୁତ ସୁନ୍ଦର ଜାଗା ମାନେ ଦେଖବାକେ ମିଲବା। ଆମର ଗୁଗୁଲ ମ୍ୟାପ୍‌ରେ ତାର ଏଡ୍ ମାନେ ବହୁତ ଦିଆ ହେଇଛେ, ବହୁତ ଲୋକ୍ ଯାଇଛନ୍, ସେଥିଲାଗି ଆମେ ବି ଭାବଲୁ ଟିକେ ଯିମୁ, ଦେଖମା କାଣା ଅଛେ ବୋଲିକିନା। ଚାଲ, ଟ୍ରାଭେଲିଂ ଟିକେ କର୍ମା। ଇନୁ କେତେ କିଲୋମିଟର ଅଛି ରାସ୍ତା, ଟିକେ ଭାଇ ଉବଡ଼ ଖାବଡ଼ି ନେ ଅଛେ। ଆମେ ତ ଫିଲହାଲ ବାଇକ୍ ନେ ଆମେ ଦୁଇ ଜଣ ଆସୁଛୁ। ଏନ୍ତା ହେଇକିନା କିଛି ରାସ୍ତା ଅଛେ। ଆଗକେ ଗଲା ପରେ ଆପଣକେ ଆର୍ ଭିଡ଼ିଓ ଦେଖାମା। ଜଷ୍ଟ ବର୍ତ୍ତମାନ ଲାଗି ଏନେ ଟିକେ ଷ୍ଟପ୍। ଚାଲ, ଆଗକେ କାଣା ଅଛେ ଦେଖମା। ଆସଲେ ସେତେ ସୌନ୍ଦର୍ଯ୍ୟ ଲାଗୁଛେ। ଏଇଟା ଗୋଟେ ପାହାଡ଼। ମେହେରାକୁନି ପାଖାପାଖି ପଳେଇ ଆସ୍ବ। ତିଲଯୁଡ଼ିନୁ 2-3 କିଲୋମିଟର ଆସ୍ଲା ପରେ ମେହେରାକୁନି ପଡ଼ବା। ସେ ମେହେରାକୁନିନୁ ଫିର୍ ଥରେ ଆମେ ଆଗକେ ଯିବାକେ ପଡ଼ବା। 5 କିଲୋମିଟର ସମଥିଙ୍ଗ ପଳେଇ ଆସ୍ଲୁ। କାର୍ତ୍ତିକ ମାସ ପୂର୍ଣ୍ଣିମା ସରିଲା ପରେ ବର୍ତ୍ତମାନ ଏନ୍ତା ଦିଶୁଛେ। ବର୍ତ୍ତମାନ ଆମେ ଏନେ ଚାନ୍ଦୋପଲାନେ ପହଞ୍ଚି ଯାଇଛୁ। ଚାନ୍ଦୋପଲା ଘର ଦ୍ୱାର ଏନ୍ତା ଦିଶୁଛେ। ଚାନ୍ଦୋପଲାନେ ପୁରା ଶାନ୍ତି ଲାଗୁଛେ। ବସ୍ ଗଛ ଗୁଡ଼ାନେ ତାସ୍ ଫାସ୍ ଖେଲୁଛନ୍, ଟାଇମ୍ ପାସ୍। ବର୍ତ୍ତମାନ କଲମ ପହଞ୍ଚି ଗଲୁ। ୱାଟରଫଲ୍‌କେ ଯିବା ଲାଗି ଆମକେ ଛୋଟ ଛୋଟ ବନ୍ଧ ପାର କରବାକେ ପଡୁଛେ। ଏଇଟା ହେଲା ଏନ୍ତା କିନା ଛୋଟ ଛୋଟ ବନ୍ଧକେ ପାର କରିକିନା ଆସବାକେ ପଡ଼ବା। ବାସ୍, କିଛି ଟାଇମ୍, 5 ମିନିଟ୍ ਪੈଦଲ ଚାଲଲା ପରେ ଆମେ ଠିକ୍ ରାସ୍ତାକେ ବୋଧେ ପହଞ୍ଚି ଯିମୁ। ସେନୁ କିଛି ଏତ୍କି ମିଟର ଚାଲବାକୁ ପଡୁଛେ। ଯାହା ଲାଗୁଛେ ଯେ କଲମକେ ଆସବା ଲାଗି କିଛି ସମୟ, 2 ମିନିଟ୍ ଚାଲବାକେ ପଡ଼ବା। ଆର୍ ମାସେ 2 ମାସ ଗଲା ପରେ ଜାନୁଆରୀ ଫେବୃଆରୀ ଭିତରେ ଏ ଜାଗାଟା ପୁରା ଶୁଖିଯିବା। ତ ମୁଇଁ କହିବି ଜାନୁଆରୀ ମନାବା ଲାଗି, ନୂଆ ବର୍ଷ, ନ୍ୟୁ ଇୟର କରବା ଲାଗି ଫିଲହାଲ ଇନେ ତ ଆସବା କଥା ହେ। ତ ଆମେ ଗୋଟେ ଫୋର୍ ହ୍ୱିଲର ଗାଡ଼ି ଗୋଟେ ଆସିଛେ, ସେ ଫୋର୍ ହ୍ୱିଲର ଗାଡ଼ିର ଚକାର ଚିହ୍ନାକେ ଦେଖି ଦେଖି ଆମେ ଆଉଛୁଁ। ଆରେ ବାପରେ, ସଡନ୍ ପଲେଇ ଆସଲା। ଉପରେ ଚକା। ହଁ? ହଁ, ଫିର୍ ଓହ୍ଲାବାକେ ପଡ଼ଲା ମତେ। ଆର୍ କେତେ ଭିତର ଯିବାକେ ପଡ଼ବା କିଏ ଜାନେ। ବାକି ଇନେ ଆମେ ଦୁଇ ଜଣ ଅଛୁ, ଆର୍ କିଏ ନେଇ ନା। ଜାଗାଟା ଏନ୍ତା ନିଛାଟିଆ ଅଛେ, ଖାଲି। ଦେଖମା କେତେ ଦୂର ଲାଗୁଛେ ଯେ। ଛୋଟ ମୋଟ ନାଳ ନର୍ଦ୍ଦମା ହେଇକିନା ଆମେ କଲମକେ ଆସୁଛୁ ସେ ୱାଟରଫଲ୍‌ର ସୌନ୍ଦର୍ଯ୍ୟକେ ଦେଖବା ଲାଗି। ବାପରେ! ତ ଆମେ ଫିର୍ ଭି ରାସ୍ତା ଟିକେ ଭୁଲି ଗଲୁ, କାଁ ଯେ ଆମେ ଇନେ ଖାଲି ଜାଗା ଯାଇଛୁ, ଇନେ କିଏ ନାଇଁ ନା। ରାସ୍ତା ଟିକେ ଏନ୍ତା ଅଛି, ଚାର୍ ଚକିଆ ଗୋଟେ ଯାଇଛେ ଗଲା ପରେ ସେ ଚାର୍ ଚକିଆର ଟାୟାର ଚିହ୍ନାକେ ଦେଖି ଦେଖି ଆମେ ଯାଉଛୁ। କଲମ ଆସବା ଲାଗି କିଛି ତ ରାସ୍ତା ମେହନତ କରବାକେ ପଡ଼ବା। ଏନ୍ତା ଆବଡ଼ ଖାବଡ଼ ରାସ୍ତା ଅଛି, ଖାଲି ଅଛି। ହୁଏତ ନୂଆ ବର୍ଷ ଆଗକେ ଇନେ ଟିକେ ଲୋକ୍ ଭିଡ଼ ହଉଥିବେ, ଯାହା ଲାଗୁଛି ଯେ। ତ ଚାଲ, ମୁଇଁ ଆପକେ ଦେଖେଇବି। ଭାଇ ଗୋଟେ ଆମକେ କହିଲେ, ଘର ଗୋଟେ ଯେନେ ଅଛି, ସେ ରାସ୍ତା ନ ଯିବା ବୋଲିକିନା କହିଲେ। ଆମେ ଆକ୍ଚୁଆଲି ଭୁଲ ରାସ୍ତା ନ ଟିକେ ପଳେଇ ଆସିଲୁ। ତ ଭାଇକେ ଧନ୍ୟବାଦ। ଭାଇ, ତମର ଗାଁ? କଲମ। ତମର ଗ୍ରାମ ପଞ୍ଚାୟତ? କଲମ। ତ ତମର ଡିଷ୍ଟ୍ରିକ୍ଟ ତ କଳାହାଣ୍ଡି ନାଇଁ କେଁ? ହାଁ? କଳାହାଣ୍ଡି, ଓଡ଼ିଶା। ଭାଇ, କାଁ ନା ଟିକେ କହିଦେବ? ସଂଗ୍ରାମ ଭୋଇ। ଆଚ୍ଛା, ଇନେ ପାଖେ ଘର ନା ତ? ଗାଁ ଭିତରେ ବି ଅଛେ। ଭାଇକେ ବହୁତ ଧନ୍ୟବାଦ ଯେ ଆମକେ ଏନେ ବତେଇ ଦେଲେ ନା, ଆମେ ଭୁଲ ରାସ୍ତାରେ ପଲେଇ ଆସିଥିଲୁ। ଆକ୍ଚୁଆଲି ସେ ଗାଡ଼ିର ଚକାର ଟାୟାର ଦେଖି ଦେଖି ଆମେ ପଲେଇ ଆସିଲୁ କି ନି? ହଁ, ହଁ, ହଁ। ତ ଏବେ କାଣା କର୍ମା? ଏଦି ବାଟୁ ଗଲା ବେଲେ ଖାଇ ବାଟେ ଯିମୁ କି ଡେବ୍ରି ବାଟେ ଯିମୁ? ଏବେ ଇ ବାଟୁ ଗଲା ବେଲେ ଡେବ୍ରି ବାଟେ ଘର ପଡ଼ବା। ଇ ବାଟୁ ଗଲେ ତମର ଡେବ୍ରି ଆଡ଼େ ଘର ଭାଙ୍ଗିଛେ। ତ ଇ ବାଟୁ ଗଲେ ଆମେ ଖାଇ ବାଟେ ଯିମୁ। ସେ ବାଟେ ଲେଟ୍ ହବ ନାଇଁ କେଁ? ଚାଲ, ଠିକ୍ ଅଛେ ଫେର୍। ଏନୁ କେତେ ଦୂର ହେସି? ଟିକେ ପରେ ଆମକେ ହେନେ ଦେଖେଇ ଦେତ ବୋଲେ ବଢ଼ିଆ ହେନ୍ତା ବୋଲୁଥିଲି। ହଁ। ଖାଇ ବାଟେ, ଇ ବାଟୁ ଖାଇରି ବାଟେ ଯିମା। ହଁ, ଚାଲ, ଠିକ୍ ଅଛେ। ହେଲା ପରେ ଭାଇ ଆମକେ ବତେଇ ଦେଲେ। ତ ଆମେ ଗୁଟେ ଘର ପଡ଼ିଥିଲା, ସେ ଘରଟା ଭାଙ୍ଗିଥିଲା, ସେ ରାସ୍ତା ଯିବା କଥା। ହଁ, ହଁ। ଚାଲ, କମ୍ ସେ କମ୍ ଇନେ ଭାଇ କିଛି ନୂଆପଡ଼ାରୁ ଆସିଥିଲେ। ଏଟା ତାକର ଗାଡ଼ି। ଆଇସନ୍ ଏନେ, ଛୋଟ ବ୍ଲଗ୍ ଗୋଟେ ବନଉଥିଲି ଭାଇ। ଆଇସନ୍ ନୂଆପଡ଼ାର ଭାଇମାନେ ବି ଆସଲେ କଲମକେ ଦେଖି। ଦେଖି ସାରିଲା ପରେ କାଣା ଉପରକେ ନେଇ ଯାଇ ପାରଲେ ସେମାନେ। ପୁଣି ଆମେ ଇନୁ ବ୍ୟାକ୍ କରୁଛୁ। ତ ଭାଇମାନକେ ନମ୍ବର ଏକ୍ସଚେଞ୍ଜ କଲି, ନମ୍ବର ନେଲେ। ଭାଇ ସବୁ ନୂଆପଡ଼ା ନା ତ? ଭାଇ ହାଇ ଟିକେ କର ଭାଇମାନେ। ନୂଆପଡ଼ା ମୋର ଭାଇମାନେ ଇନେ ଟିକେ ଆସଲେ। ରାସ୍ତା ହାଇସ୍କୁଲଟା, ହଁ, ଜାଣି ହଉଛି ଯେ ବେଷ୍ଟ ଷ୍ଟୁଡେଣ୍ଟ ଭାଇ। ଇନୁ ଆସଲେ ସେମାନେ ପିକନିକ୍ ଲାଗି, ଅନ୍ the ସ୍ପଟ୍‌କେ ଯାଇ ନାଇଁ ପାରଲେ। ଇନୁ ମ୍ୟାକ୍ସିମମ୍ ଆମକେ ହେବା 1.5 କିଲୋମିଟର, ମତଲବ କି 1.5 କିଲୋମିଟର ଲାଗବା। ଇ ରାସ୍ତାରୁ ଆମେ ଲେଫ୍ଟ ସାଇଡ୍ ଟର୍ନ କଲୁ, ଲେଫ୍ଟ ସାଇଡ୍‌ନୁ ଫିର୍ ଆମେ ଯିମୁ। ଇ ରାସ୍ତାକେ ଲଗଭଗ ଆମେ ସେ ହାଇଟ୍‌ନୁ ଦେଖଲା ପରେ ଇ ମନକେ ବି ଦିଶବା। ତ ଚାଲ ଫିର୍ ଥରେ ଆମର ସଫର ରନିଂ କର୍ମା ଆର୍ ଆମର ବ୍ଲଗ୍‌କେ ଫିର୍ ଇନୁ ଅନ୍ the go. Okay ଭାଇମାନେ, କଲମ ଟପ୍‌କେ ଆସଲା ପରେ ସୁନ୍ଦର ଦୃଶ୍ୟଟା ଦିଶେ। ଆର୍ ଇତାରନୁ ବହୁତ ତଲେ ଆମେ ଫିଲହାଲ କିଛି ଭାଇ ଲୋକ ଫେରୁଛନ୍ତି। ବର୍ତ୍ତମାନ ବାଇକ୍ ଆନା ଜାନା ହେଇପାରେ ଏକ ସାଧାରଣ। କେନ ଭାଇ? ନୂଆଗାଁ, କେ ନୂଆଗାଁ? ଗରଗାଁ ନୂଆଗାଁ, ଜଣା ପଡ଼ି ଅଛି। ଆଚ୍ଛା, ହଁ, ହଁ, ହଁ। ଏବେ ବାକି ହିନେ ବି ଅଛନ୍, ନୂଆପଡ଼ାର କିଛି ଅଛନ୍। ଆଚ୍ଛା, ଏଇଟା ରାସ୍ତା ହିଁ ବନା। ଇନୁ କେତେ ଦୂର ଲାଗବା ଭାଇ? କେତେ ଦୂର ଲାଗବା ଇନୁ? ନାଇଁ, ଫିର୍ ବି ଗୋଟେ କିଲୋମିଟର ହିସାବେ। 1 କିଲୋମିଟର। ହଁ, ପାଖେ ସବୁ ଦୂର ଲାଗିବ। ତ ଭାଇମାନେ କହିଲେ ପାଖେ ଅଛେ। ଦେଖୁଁ, 1 କିଲୋମିଟର ମତେ କାଣା ଅସୁବିଧା ହେବା। ଖୁସି ଲାଗଲା, ଯେନ୍ ଜାଗାନେ ମେହନତ କରି ଆସ୍ମୁ, ଆମର ଭାଇମାନେ ବି ଆଇଛନ୍। ଦାଦା, ମାନେ କେନୁ? ଉତ୍କେଲା। ଆଚ୍ଛା, ଉତ୍କେଲା। ଆଚ୍ଛା, କିଛି ଉତ୍କେଲା ପାଖେ ଭାଇମାନେ ବି ଆଇଛନ୍, ତାକର ଗାଡ଼ି ଏଇ ଟାଇମ୍‌କେ ଆଇଛନ୍, ବାହାରେ ଛାଡ଼ି ଦେଇଛନ୍, ଇନେ ପହଞ୍ଚିଛନ୍। ତ ତାକର ଏଣ୍ଟରଟେନମେଣ୍ଟ ଗୋଟେ ଚାଲିଛେ, ନୋ ଡିଷ୍ଟର୍ବ, ଆମେ ଟିକେ ଆଗକେ ଫଲୋ କର୍ମା। ତ ବାବାକେ ପଚାରଲା ପରେ କହିଲେ, ଇନୁ 500 ମିଟର ହେବା, ଲଗଭଗ 500 ମିଟର ହେବା ବୋଲିକିନା କହିଲେ। 500 ମିଟର ଆମେ ଚାଲମା ଦେଖମା। ତ ରାସ୍ତାଟା ଇଟା ଆକ୍ଚୁଆଲି କଲମ ହେ, କଲମନୁ ଇନୁ ଯେନ୍ ଆମେ ଅରିଜିନାଲ ୱାଟରଫଲ୍ ଆମେ ଦେଖୁଛୁଁ, ମ୍ୟାକ୍ସିମମ୍ ଇନୁ 500 ମିଟରରୁ 700 ମିଟର ଅଣ୍ଡର ହେବା। ତ ଇନେ ଯେନ୍ ଆମର ଭାଇମାନେ ଆସିଥିଲେ, ଭାଇମାନେ ଟିକେ ହାଇ କରିଦିଅନ୍, ଦାଦାମାନେ ଟିକେ ହାଇ। ଭାଇ ଏଠି କେନୁ ଆସିଥିଲେ? ଉତ୍କେଲା, କେଶେଙ୍ଗା ଉତ୍କେଲାନୁ ଭାଇମାନେ ଆସିଛନ୍, ତାକର ଫିଷ୍ଟ ଚାଲିଛେ, ତାକର ଗାଡ଼ି ସେନେ ବାହାରେ ଛାଡ଼ିଦେଲେ। ତ ଭାଇ ଗୋଟେ ଏଇନେ ପଚାରବି ଛୋଟ କଥାଟା, କି ରାସ୍ତା ଏନ୍ତା ହେଇଛେ ଯେ ଉବର ଖାବର ନେ ଆପଣଙ୍କର ପରିଶ୍ରମ କେତେ ଲାଗଲା? ରାସ୍ତା ଯଦି ବହୁତ ଜଲଦି ଭଲ୍ ହେତା ମାନେ ବହୁତ ଖୁସି ଲାଗତା। ଆରୁ ସେ ଯେନ୍ ଜାଗାରେ ମାନେ ନାଲ ଫାଲ ଅଛି, ବହୁତ ମେହନତ କରା, 400 ମିଟର ରାସ୍ତା, 400 ମିଟର ରାସ୍ତା ନାଇଁ ବନଲା। 600 ମିଟର ନାଇଁ ବନଲା। ବହୁତ ପର୍ଯ୍ୟଟକ ଏଇନେ ବୁଲବା ଲାଗି ଆଉଛନ୍। ଆମର୍ ଓଡ଼ିଶା ତ ବହୁତ ହେଇଗଲା, କଳାହାଣ୍ଡି ଡିଷ୍ଟ୍ରିକ୍ଟର ଆମର୍ ପାଞ୍ଚ ଛଅଟା ଯେନ୍ଟା ଏରିଆ ମାନେ ଅଛେ, ସେନୁ ବହୁତ ଲୋକ୍ ଆସିପାରବେ। ବହୁତ ଲୋକ୍ ଆସିପାରବେ। ଇ ଜାଗାକେ ସରକାରଙ୍କର ଟିକେ ନଜର ନାଇଁ ଆସଲେ, ଇ ଜାଗାକେ ସେ ଟିକେ କିଛି ଖର୍ଚ୍ଚା ଯଦି କରାବେ, ତ ବହୁତ ସୁନ୍ଦର ଜାଗା ଗୋଟେ ବନବା। ଆର୍ ଆମର୍ ଯେନ୍ ପୂର୍ଲୀଝର ଯେନ୍ତା ଅଛେ, ପୂର୍ଲୀଝର ନୁ ବି ବେହତର ଅଛେ। ମୁଇଁ ଶୁଣବାକେ ପାଇଲି ଏଇଟା ସେଭେନ ଲେୟାର। ହଁ, ସେ ସାତଟା ଅଛେ ବୋଲିକିନା କହେଲେ ମତେ। ତ ରାସ୍ତାନେ ପଚାରିଲି, ସାତଟା ଷ୍ଟେପ୍ ବାଇ ଷ୍ଟେପ୍ ଅଛେ ପରେ। ହଁ, ଷ୍ଟେପ୍ ବାଇ ଷ୍ଟେପ୍ ଉପରକେ ଅଛେ। ପାଇଲା ପରେ ବହୁତ ଖୁସି ଲାଗଲା, ଆମର୍ ନିଜର ଭାଇମାନକେ ମିଶଲୁ। କରୁଛେ ବୋଲି। ଆଜି ୟଙ୍ଗ ବ୍ୟାଚ୍‌ର ପିଲାମାନେ ଯଦି କଥା କହିବେ, ତ ଆମେ ସମସ୍ତେ ସବକେ ଟିକେ ରିକ୍ୱେଷ୍ଟ କଲା କହେବା କଥା ଯେ ଫ୍ୟୁଚର ଆପଣମାନେ ଟିକେ ପ୍ରୋଜେକ୍ଟ କରି ଟିକେ ବନାବା କଥା। ଆର୍ ଦେଖୁନ୍, ମୁଇଁ ଯାହା ଦେଖିଲି, ରାସ୍ତାଟା ଇନୁ ମୁଇଁ ଚାଲି ଚାଲି ଆସିଛେ, ମ୍ୟାକ୍ସିମମ୍, ହଁ, 700-800 କିଲୋମିଟର ସମଥିଙ୍ଗ ମୁଇଁ ପୈଦଲ ନାଇଁ ଆସିଲି, ଗାଡ଼ିକେ ଯେନ୍ତା ସେନ୍ତା କିନା ବି ଆନଲୁ। ତ ଚାଲ, ଇତାର ଆଗକେ ଟିକେ ମୁଇଁ ଦେଖୁଛେଁ, ତାର ଟପ୍ ଭ୍ୟୁ ନେ କାଣା ଅଛେ। ରହ, ରହ। ଇଟା ଆକ୍ଚୁଆଲି କଲମ ଏ। କଲମ ନୁ ଇନୁ ଯେନ୍ ଆମେ ଅରିଜିନାଲ ୱାଟରଫଲ୍ ଆମେ ଦେଖୁଛୁଁ, ମ୍ୟାକ୍ସିମମ୍ ଇନୁ 500 ମିଟରରୁ 700 ମିଟର ଅଣ୍ଡର ହେବା। ତ ଇନ 400 ମିଟର ରାସ୍ତା ବନିଛେ, 400 ମିଟର ରାସ୍ତା ବନିଛେ, ଆରୁ 600 ମିଟର ରାସ୍ତା ନାଇଁ ବନଲା। 600 ମିଟର ନାଇଁ ବନଲା। ବହୁତ ପର୍ଯ୍ୟଟକ। ତ ବାବାକେ, ଆମର ଲୋକାଲ ଯେନ୍ ଅଛନ୍, ବାବାକେ ପଚାରଲା ପରେ କହିଲେ ଇନୁ 500 ମିଟର ହେବା, ଲଗଭଗ 500 ମିଟର ହେବା ବୋଲିକିନା କହୁଛନ୍। 500 ମିଟର ଆମେ ଚାଲମା ଦେଖମା। ତ ରାସ୍ତାଟା